ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ବହୁତ ଭଲରେ ଥିବେ। ଆମେ ବି ଭଲରେ ଅଛୁଁ। ତ ଆରମ୍ଭ କର୍ମା ଆଜିର ବ୍ଲଗ୍। ଆଜିର ବ୍ଲଗ୍ରେ ମୁଇଁ ଲିମ୍ଫୁଲର ଗୁଟେ ରେସିପି ଦେମି, ଆପଣଙ୍କ ସାଙ୍ଗେ ସେୟାର କର୍ମି। ତ ଆପଣମାନେ କେନ୍ତା ରାନ୍ଧସନ୍ ଲିମ୍ଫୁଲ୍ ଯେ ବି ବତାବେ କମେଣ୍ଟରେ। ତ ଆରମ୍ଭ କର୍ମା ଆଜିର ଲିମ୍ଫୁଲ୍ ରେସିପି। ତ ଇଟା ଆନିଥିଲେ ନେକେ, ମାର୍କେଟରେ ଘିନି ଆନିଥିଲେ ଲିମ୍ଫୁଲ୍। ତ ଇଟା ମାନେ ବାଛି ବୁଛା କରି ଦେଇଥିଲେ, ଆଉ ଯେନ୍ ଛୋଟ୍ ଛୋଟ୍ଟା ଥିସି ନିକେ, ଏଟାକେ ମୁଇଁ ବାଛି ଦଉଛେଁ ଏନ ବସିକରି। ଆଉ ଇଟା ଟିକେ ମାନେ ବେଶୀ ପରିଶ୍ରମ ଲାଗ୍ସି। ଆଉ ଲିମ୍ଫୁଲ୍ର ନିକେ ଏନ୍ତା କଢ଼ କଢ଼ ହେଇଥିବା, ବହୁତ ମାନେ ଭଲ୍ ଲାଗ୍ସି, ଟେଷ୍ଟ ଲାଗ୍ସି। ଆଉ ଫୁଟିଗଲେ ନିକେ ଲିମ୍ଫୁଲ୍ଟା ମାନେ ବେଶୀ ଭଲ୍ ବି ନାଇଁ ଲାଗେ। ତ ଇଟା କଢ଼ ଏ। ଆଉ ମୁଇଁ ବାଛି ସାରିଲା ପରେ ସେଟାକେ ମାନେ ବତରେଇ ଦେଲି, ଆଉ ଟିକେ ଧୁଇ କରି ଛାନି ଦେଇଛେଁ। ଆଉ ଛାନି ଦେବେ ନିକେ ବେଲେ ତଲେ ସେ ଯେନ୍ କଚଡ଼ା ମାନେ ଥିସି ସବୁ ତଲେ ରହିଯାଏସି, ଆଉ ଫୁଲ୍ଟା ଉପରେ ମାନେ ଉପଲି କରି ଆଏସି। ତ ଇନ ତେଲ୍ ଗରମ୍ ହେଇଗଲା। ତେଲ୍ ଗରମ୍ ହେଲା ପରେ ଇନ ମୁଇଁ ଦେଇଛେଁ ରିଫାଇନ୍ ତେଲ୍, ଆଉ ତାପରେ ଇନ ବଡ଼ି ଗୁଡ଼ା ଭାଜି ଦେଇଛେଁ। ଆଉ ବଡ଼ି ରେଡ୍ କଲର୍ ହେଲା କି ଉଲଚି ଆନଲି, ଆଉ ତାପରେ ଇନ ଦେଇ ଦେଇଛେଁ ମୁଇଁ ସୁରଷୋ। ସୁରଷୋ ଫୁଟଲା ପରେ ଇନ ମୁଇଁ କଞ୍ଚା ମିର୍ଚା, ଶୁଖା ମିର୍ଚା ଦୁହିଟା ଦେଇ ଦେଇଛେଁ। ତାପରେ ଇନ ଦୁଇଟା ମୁଇଁ ବଡ଼ ବଡ଼ ପିଆଜ୍ କାଟିଛେଁ। ଆର୍ ଲିମ୍ଫୁଲ୍ରେ ପିଆଜ୍ ଆଉ ପାତଲ୍ଘଣ୍ଟା ଟିକେ ଦେବେ ନିକା ଭଲ୍ ଲାଗ୍ସି, ବେଶୀ ପିତା ନି ଲାଗେ। ତ ଏଟା ରେଡ୍ କଲର୍ ହେବାର୍ ତକ୍ ମାନେ ପିଆଜ୍କେ ଭାଜିଦେମା। ତ ଟିକେ ଭାଜି ହେଇ ଆସ୍ଲାନ। ଆଉ ଯେନ୍ ମୁଇଁ ଲିମ୍ଫୁଲ୍ ଧୁଇ କରି ରଖିଥିଲି ନିକେ, ଦେଖୁନ୍, ଏଟାକେ ତାପରେ ଦେଇଦେମା ଇନ। ପାଏନ୍କେ ଭଲ୍ କରି ମାନେ ନିଗିଡ଼େଇ ଦେଇଥିବେ। ଆର୍ ଲିମ୍ଫୁଲ୍ ଦେଇ ସାରିଲା ପରେ ନିକେ ଏଟାକେ ଭଲ୍ ଭାବେ ଆମେ ଭାଜ୍ମା। ଆର୍ ଲିମ୍ଫୁଲ୍ରେ ମାନେ ତେଲ୍ ଟିକେ ବେଶୀ ଦେଇଥିବେ, ତେଲ୍ ଟିକେ ମାନେ ଭଲ୍ ଭାବେ ଲାଗଲେ ଯାଇ ଇଟା ଭଲ୍ ଭାଜି ହେସି। ତ ଇଟା ପୁରା ମସମସା ହେବାର୍ ତକ୍ ଭାଜ୍ବେ। ଟିକେ ଟାଇମ୍ ଲାଗ୍ବା ଭାଜ୍ବାର୍ ଲାଗି। ତ ଇଟା ହେଇ ଆସ୍ଲାନ। ତାପରେ ଇନ ନିକେ ପାତଲ୍ଘଣ୍ଟା, ଇନ ମୁଇଁ ଦୁଇଟା ପାତଲ୍ଘଣ୍ଟା ନେଇଛେଁ। ପୁରା ମାନେ ଭଲ୍ କରି ନିକେ କାଟି କରି ତାକେ ଆଉ ଟିକେ ଚକଟି ବି ଦେଇଛେଁ, ଭଲ୍ ଭାବେ ସିଝିବା ବୋଲିକରି। ଆଉ ଇନ ପାତଲ୍ଘଣ୍ଟା ଦେଇ ସାରିଲା ପରେ ତାପରେ ଆମେ ଇନ ଯେତ୍କି ସ୍ୱାଦ୍ ଅନୁସାରେ ନୁନ୍ ଦେଇଦେମା, ଆଉ ତାପରେ ଇନ ଟିକେ ହଲ୍ଦି ଦେଇଦେମା। ଆଉ ନୁନ୍ ହଲ୍ଦି ଦେଲା ପରେ ନିକେ ଟିକେ ଢକନ୍ ଲଗେଇ ଲଗେଇ କରି ଇନ ଭାଜି ଦେମା, କାଏଁ କି ପାତଲ୍ଘଣ୍ଟା ଆଉ ନୁନ୍ ଦେଲା ପରେ ପାଏନ୍ଟା ବାହାରି ଯିବା। ଆଉ ପାଏନ୍ ପୁରା ଶୁଖବାର୍ ତକ୍ ନିକେ ଢକନ୍ ଲଗେଇ ଲଗେଇ ଆମେ ଭାଜିଦେମା। ଆଉ ଲିମ୍ଫୁଲ୍ ଶୁଖା ଶୁଖା ହେଲେ ଭଲ୍ ଲାଗ୍ସି, ମାନେ ପାନିଆ ପାନିଆ ହେଲେ ନିକେ ପିତା ଲାଗ୍ସି ଟିକେ। ତ ଇନ ମୁଇଁ ଢକନ୍ ଲଗେଇ ଦେଇଛେଁ ଆଉ ସିମ୍ କରି ଦେଇଛେଁ। ସିମ୍ରେ ଇଟା ମାନେ ସିଝିଯିବା। ତ ଏନ୍ତା କରି ନିକେ ଇଟା ମୁଇଁ ଚାର୍ ପାଞ୍ଚ ଥର୍ ମାନେ ଇନ ଘାଣ୍ଟି ଦେଇଛେଁ। ତ ଇଟା ହେଇ ଆସ୍ଲାନ ଲିମ୍ଫୁଲ୍ଟା। ପାତଲ୍ଘଣ୍ଟା ବି ଦେଖୁନ୍ ସବୁ ମେଲ୍ଟ ହେଇଗଲାନ। ତାପରେ ଇନ ଯେନ୍ ମୁଇଁ ବରି ଭାଜି କରି ରଖିଥିଲି ନିକେ, ଇନ ଗୁଣ୍ଡ କରି କରି ଦେଇଦେମା। ମାନେ ଯେତ୍କି ଦରକାର୍ ବରି ଦେବେ, ମୁଇଁ ବେଶୀ ଭାଜି ଦେଇଥିଲି ତ ମାନେ ଅଧା ଦେଇ ଦଉଛେଁ। ବରି ଦେଇ ସାରିଲା ପରେ ଇନ ଭଲ୍ ଭାବେ ଆମେ ମିଶେଇଦେମା। ତାପରେ ଇନ ରେଡ଼ି ହେଇଗଲା ଆମର୍ ଲିମ୍ଫୁଲ୍ ଭଜା। ତ ଇନ ଲିମ୍ଫୁଲ୍ଟା ଥଣ୍ଡା ହେଲା ପରେ ମୁଇଁ ଇନ ଗୁଟେ ବାଉଲ୍ରେ କାଢ଼ି ଦେଇଛେଁ। ତ ମୁଇଁ ଏନ୍ତା ପ୍ରୋସେସ୍ରେ ଲିମ୍ଫୁଲ୍ଟା ଭାଜ୍ସି। ଆପଣମାନେ କେନ୍ତା ଭାଜ୍ସନ୍ ଯେ ବତାବେ କମେଣ୍ଟରେ। ତ ଆପଣମାନଙ୍କୁ ଯଦି ଲିମ୍ଫୁଲ୍ ଭଜା ଭଲ୍ ଲାଗଲା ତ ଆପଣମାନେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ତ ମୁଇଁ ଇନ ଭିଡ଼ିଓକେ ଏଣ୍ଡ କରୁଛେଁ। ଫିର୍ ମିଲମା ଆଉ ଗୁଟେ ବ୍ଲଗ୍ରେ।